ବଢ଼ିଆ ଦିଶୁଛେ, ଏଇଟା ରଖ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆମେ ବି ସବୁ ଠିକ୍ ଅଛୁଁ। ବାହାରେ ବର୍ଷା, ଯେକୌଣସି ମୋମେଣ୍ଟରେ ବର୍ଷା ହେଇପାରେ, ଖରା ବିଲକୁଲ ହେଇନି। ଆଉ କାଲି ଯେନ୍ ରାତି ଯାକର ବର୍ଷା, ସନ୍ଧ୍ୟାରୁ କାଲି 6 ବଜେନୁ ବର୍ଷା ଷ୍ଟାର୍ଟ ହେଲା ଯେ ନିକେ, ରାତି କେତେବେଲେ ସରଲା ସେ ବର୍ଷା ଯେ କେ ଜାନେ। ପୁରାପୁରି ବର୍ଷା ଦିନ ଭଲିଆ ଲାଗିଗଲାନ। ଆଉ ଇହାଦେ ବି ଖରା ବିଲକୁଲ ବି ନି ହେବାର୍ ତାଲି, ପୁରା ବାଦଲ କରିଛେ। ଆଉ ବର୍ଷା ବି ହେଇପାରେ ବି, କୌଣସି ମୋମେଣ୍ଟ ବି ବର୍ଷା ହେଇଯିବା। ମୁଇଁ ଏଇନା ପୂଜା ପୂଜି କରି ସାରିଲିନ, ପୂଜା ପୂଜି ତଥାପି ବି କେନ୍ତା ଗରମ ଲାଗୁଛେ ଦେଖୁନ୍। ଆଉ ଛୁଆମାନେ ହେଟା ଶୁଇଛନ୍ ତାଲି, ଇହାଦେ 9 ବାଜିଛେ, 9:10 ଆଡ଼େ ହେଇଛେ। ଆଉ ପୂଜା ପୂଜି ସାରିଲି, ଆଉ ଏଇଟା ଗରମ ପାନି ଟିକେ ବସିକରି ପିଉଥିଲି। ଆଉ ନିକେ ହେଟା ତ କାଲି ଦେଖିଲେ, ଆଉ ଯେନ୍ ଚୁଡ଼ି ଚୁଡ଼ା ହେଟା ଆମେ ସବୁ ଜିନିଷ୍ ପତର୍ ସବୁ ଆନଲୁନ। ଆଉ 2 ଦିନ ରହେଲା ସାବିତ୍ରୀ, ଆଉ କିଏ କିଏ କେନ୍ତା କେନ୍ତା ଶାଢ଼ୀ ମାନେ ଘିନିଛନ୍। ଆଉ ମୁଇଁ ନିକେ ଆଉ ଗୁଟେ ଶାଢ଼ୀ ବି ଘିନି ବୋଇଲେ ଆନିଥିଲି ଦୁକାନୁ, ସେଟା ବ୍ଲାଉଜ୍ ସିଲେଇ ଦେଲି, ସେଟା ମୁଇଁ ଆଉ ଆପଣମାନଙ୍କୁ ନି ଦେଖେଇନ। ମୁଇଁ ଆଜି ଦେଖାମି ଆପଣମାନଙ୍କୁ ସେ ଶାଢ଼ୀ। କେନ୍ଟା ପିନ୍ଧିମି ଯେ ମୁଇଁ କିଏ ଜାନେ। ବୋଇଲେ ସମ୍ବଲପୁରୀ ଆଉ ଗୁଟେ ଶାଢ଼ୀ ତ ଅର୍ଡ଼ର କରିଥିଲି, ଯେନ୍ଟା କି ନି ଆସଲା ଅନଲାଇନ୍। ସେଟା ପିନ୍ଧବାର୍ ବହୁତ ବହୁତ ଇଚ୍ଛା ଥିଲା ମୋର୍, ବୋଇଲେ ସେ ଜିମିଚୁ ଟାଇପ୍ର ଶାଢ଼ୀ। ବୋଇଲେ ସେଟା ତ ନି ଆସଲା, ବୋଇଲେ ଇଟା ହେଥିଲାଗି ସମ୍ବଲପୁରୀ ଫେର୍ ଯାଇକରି ଯାଏସିଁ, ସମ୍ବଲପୁରୀ ଗୁଟେ ହେଲେ ଆନମି ବୋଇଲି, ହେଲେ ସମ୍ବଲପୁରୀ ଗୁଟେ ହେଟା ଆନଲି। ଆଉ ନିକେ ବ୍ଲାଉଜ୍ ସିଲାବାକେ ହେଟା ଦେଇଛେ। ଆଉ ନିକେ ଗୁଟେ ଭଉଣୀ ଗୁଟେ କମେଣ୍ଟ କରିଥିଲେ, ଆଉ ଦିଦି ତମେ ଏତେ ପଇସା ଖର୍ଚ୍ଚା ନି କର, ସେଭିଂ ଟିକେ କର, ଛୁଆମାନେ ଅଛନ୍ ବୋଲିକିରି। ସତ୍ କଥା ପୁରା। ମୁଇଁ ନିକେ କାଣା ହେସି ଯେ କି ଜାନେ, ଶାଢ଼ୀ ପଟା ପିନ୍ଧେ ପଛକର୍ ନିଏ। ଦେଖୁନ୍, ଇ ଶାଢ଼ୀ ଦେଖୁନ୍, ଇ ଶାଢ଼ୀ ପୁରାପୁରି ରଙ୍ଗ, ତାର୍ ବ୍ଲାଉଜ୍ ଚିରିଗଲାନ, ହେଲା, ମ୍ୟାଚିଂ ବ୍ଲାଉଜ୍, ତଥାପି ଇ ଶାଢ଼ୀ ରଙ୍ଗ ରଙ୍ଗା ଛାଡ଼ିଗଲାନ। ତଥାପି ବି ମତେ ଏତେ ଭଲ୍ ଲାଗ୍ସି, ଯେନ୍ ଜିନିଷ୍ ମତେ ଭଲ୍ ଲାଗ୍ସି କି ତାକେ ମୁଇଁ ଜୀବନ ଭର୍ ନାଇଁ ଛାଡ଼େ ହେନ୍ତା। ପୁରା ଇଟା ପୁରା ନି ଫାଟବାର୍ ତାଲି, ଫାଟିଗଲା ଶାଢ଼ୀ ନି ପିନ୍ଧବାର୍ କଥା। ବାକି ରଙ୍ଗ ରୁଙ୍ଗା ଛାଡ଼ିକରି ପୁରା ପତଲା ଧୋତି ଭଲିଆ ହେଇଗଲାନ, ବାକି ଭଲ୍ ଲାଗୁଛେ ଖରା ଦିନେ ପିନ୍ଧବାର୍ ଲାଗି। ହେଥିର୍ ଲାଗି ନିକେ ଇ ଶାଢ଼ୀ ଇଟା ନି ଫିକବାର୍ ତାଲି, ଆଉ ଇ ଶାଢ଼ୀ ପିନ୍ଧସିଁ ଏକା, ମୋର୍ ଫେଭରେଟ୍ ଶାଢ଼ୀ ଏ ଇଟା। ହେଥିର୍ ଲାଗି ବାକି ନିକେ ନି ଖର୍ଚ୍ଚା କରେ, ଆଉ ନି କରେନ ଖର୍ଚ୍ଚା। ଆଉ ଶାଢ଼ୀ ସୁଢ଼ା ଇହାଦେ ତ ଇହାଦେ ନି ଘିନେନ, ଶାଢ଼ୀ ଡ୍ରେସ୍ ବହୁତ ହେଇଗଲାନ ପୁରା ଭିତରେ ଭିତରେ ଏକା ପୁରା। ଆରୁ ଯାହା ବି ମୁଇଁ ମୋର୍ ପଇସା ପାଏସିଁ, ଯାହା ବି ଫେସବୁକ୍, ୟୁଟ୍ୟୁବ୍ ଯାହା ବି ହେଲା ନିକେ, ଆଉ ମୁଇଁ ଇଥିରେ ଏକା ମୋର୍ ଟାଇମ୍ ପାସ୍। କାଣା କହେମି, ସବୁ ଜିନିଷ୍ କହି ନି ହୁଏ। ତ କାହାକେ କାହାକେ ଦେଖିବେ କି ଗୁଟେ, ସେ ଘିନା ବିକା କଲେ ଟିକେ ଶାନ୍ତି ଲାଗ୍ସି, ମନ୍ ଟିକେ ଭଲ୍ ଲାଗ୍ସି, ହେନ୍ତା ଟାଇପ୍ର ମୁଇଁ ବି ଆଏ। କିଛି ସପିଂ କଲେ ନିକେ, ଯେତେବେଲେ ବି ମୁଇଁ ଦୁଖୀ ଥିମି ବେଲେ ନିକେ ସାଙ୍ଗେ ସାଙ୍ଗେ ଯାଇକରି କାଣା କାଣା ଦେଖ୍ସି, ସିଆଡ଼େ ମୋର୍ ମନ୍ଟା ଡାଇଭର୍ଟ କରସି। ହେଟା ହଉଛେ ମୋର୍ କଥା। ଆଉ ଇନୁ ଆଡ଼କେ ଆପଣମାନଙ୍କର କଥା ମାନମି, ଆଉ ତମର୍ କଥା ତ ମାନମି ବନି, ମୁଇଁ ଆଉ ନି ଘିନେ ନା ଶାଢ଼ୀ ପଟା କିଛି ନି ଘିନେ। ଇହାଦେ ଖର୍ଚ୍ଚା ବର୍ଚ୍ଚା ସତ୍ କଥା। ଇହାଦେ ଦେଖୁନ୍, ଇଟା ଇହାଦେ +2 ପଢ଼ା, ତାପରେ ବାହାରକେ ଯିବା, କେତେ ଖର୍ଚ୍ଚା ହେବା ଯେ କିଏ ଜାନେ। ଆଉ ଟିକେ ସେଭିଂ ବି କର୍ମା, ତାପରେ ମାମୁନ୍ର ଏଇଟା ସ୍କୁଲ ଷ୍ଟାର୍ଟ ହେଇଯିବା ଫେର୍। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଗରମ ପାନି ଟିକେ ପିଇସି, ତାପରେ ଚାଲୁନ୍ ଆପଣମାନଙ୍କୁ ବାହାରେ ଦେଖାମି କେନ୍ତା ପାଗ୍ କରିଛି ଯେ। ଏଇଟା ଦେଖୁନ୍, ସକାଲର ଭିଡ଼ିଓ ଏଇଟା। ଆଉ ଏଇଟା ଫୁଲ୍ ଫୁଲା ସବୁ ତୁଲି ତୁଲା ସାରିଲୁନ। ଆଉ ଇ ଯେନ୍ ଧଲା ଟଗର ଦେଖୁଛନ୍, ହେଟା ତଲେ ଗଛ୍ ଅଛେ। ଆଉ ଏଇଟା ନିକେ ମୋର୍ ମନ୍ଦାର ଗଛରେ ଦୁଇଟା, ଯେନ୍ତା ହେଲେ ଗୁଟେ ଦୁଇଟା ମନ୍ଦାର ଫୁଲ୍ ଡେଲି ଫୁଟସି ଏକା। ବେଲେ ନିକେ, ଆଉ କେନ୍ତା ଦେଖୁନ୍, କେନ୍ତା ବାଦଲ କରିଛେ ଯେ ଖରା ହେବା କେନ୍ ଯେ କିଏ ଜାନେ। ଭଲ୍ ଲାଗୁଛେ, ବାକି କାଁ କରବେ, କପଡ଼ା ଟିକେ ଯେନ୍ ଶୁଖେ ନିକେ, ହେଟା ଗୁଟେ ଖାଲି ପ୍ରୋବ୍ଲେମ୍ ନ, ଆଉ ନାଇଁ ହେଲେ କିଛି ନି ସେ। ଆଉ ଏଇଟା ଦେଖୁନ୍, ଏଇଟା ସବୁ ଖତ୍ ମାନେ ସବୁ ଦେଇଛେଁ। ସେ ଯେନ୍ ସବୁ ବସ୍ତାରେ ଖତ୍ ମାନେ ପାଏନ୍ ପଡ଼ିକରି ଟିକେ ଖରାପ୍ ହେଇଯାଉଥିଲା, ବେଲେ ସବୁ ଗଛ୍ ମାନଙ୍କୁ ଖତ୍ ସବୁ ହେଟା ସେ ଲଟା ମାନେ ସବୁ ଘିଚି କରି ନିକେ, ଖତ୍ ମାନେ ଦେଇଛେଁ। ବଡ଼ା ମେହନତ୍ ଏ ଗଛ୍ ଜଗାଲେ, ହେଲେ କମ୍ ଶାନ୍ତି ବୋଲସନ୍ କେଁ? ଖାଲି ଟେନସନ୍, ପାଏନ୍ ଦିଅ, ସାର୍ ଦିଅ, ସେ ଗଛ୍ ଯେତେ ନିଜର୍ ଛୁଆ ଭଲିଆ ଯତନ୍ କଲେ ଯାଇକରି, ତାପରେ ଯାଇକରି ସେ ଫୁଲ୍ ଫଲ୍ ସେଟା ଟିକେ ହେସି। ବେଲେ ଏଇଟା ଖରା ଦିନ ଲାଗି ଫୁଲ୍ ମାନେ ବି ଗୋଲାପ୍ ଫୁଲ୍ ସାନ୍ ସାନ୍ ହେଇଯାଉଛେ ସବୁ। ଆଉ ମୋର୍ ଇ ମନ୍ଦାର ଫୁଲ୍ ନି ସବୁଦିନ୍ ଗୁଟେ ଦୁଇଟା ଲେଖା ଯେନ୍ତା ହେଲେ ବି ମନ୍ଦାର ଫୁଲ୍ ଫୁଟସି। ଦେଖୁନ୍, ଆଜି ପିଙ୍କ କଲର୍ ଗୁଟେ ଫୁଟିଛେ, ଆଉ ଗୁଟେ ହେଟା ଗୁଟେ ୟେଲୋ କଲର୍ର ଫୁଲ୍ ଫୁଟିଛେ। ତ ଆଉ ଆମ୍ ମାନେ ନିକେ ପାଚି ଯାଉଥିଲା, ତ ଆମ୍ର ଗୁଟେ ରେସିପିଟେ ବନାମି ବୋଲି ଭାବୁଥିଲି। ଆଉ ଯାଉଛେଁ ପହଲା ଆମ୍କେ ଟିକେ ହେଟା ସବୁ ବାହାର ଭୁରି କରିଦେମି, ଯେହେତୁ ଫେର୍ ଅସ୍କଟ୍ ହେସି କିନି ରନ୍ଧା କର, ସେଥିର୍ ଲାଗି। ଏଇଟା ଦେଖୁନ୍, ଏଇଟା ନିକେ ସକାଲୁ ଏଇଟା ନି ଗାଧବାର୍ ତାଲି। ଆଉ ଏଇଟା ଆମ୍ ବହୁତ୍ ଥିଲା। ଇ ଆମ୍ ନିକେ କାଁ ଆମ୍ ଯେ ନିକେ ନୀଲମ୍ କି ମିଲନ୍ କି କାଣା ଗୁଟେ ହେନ୍ତା ବୋଲୁଥିଲେ। ଆଉ ବହୁତ୍ ମିଠା, କେତନି କେତେ ମିଠା, ପୁରାପୁରି ପ୍ରବଳ ମିଠା। ବେଲେ ଏଇଟା ମୁଇଁ କୁହି ଯାଉଥିଲା ଆମ୍ ଯେ ନିକେ, ଏଇଟା ମୁଇଁ ଆମ୍ ସଢ଼ା କରମି ବୋଲିକି ସବୁ ଏଇଟା ଆମ୍କେ ଅଧା ଏଇଟା ନିକେ କାଢ଼ି ଦେଇଛେଁ ତାର୍ ପଲ୍ପ ମାନଙ୍କୁ, ଆଉ ଏଇଟା ଗ୍ରାଇଣ୍ଡିଙ୍ଗ କରିକି ଟିକେ ଶୁଖେଇ ଦେଲେ ନିକେ ଆଉ ଆମ୍ ସଢ଼ା ବଢ଼ିଆ ଲାଗ୍ସି। ଆଉ ହେନ୍ତି ହିଁ କୁହିଯିବା। ଆଉ ମୁଇଁ ତ ଆମ୍ ଖାଏନି, ବେଲେ ଗୁଟେ ଅଧେ ଭଲ୍ ଲାଗ୍ସି। ଆଉ ଆମର୍ ନିକେ ଇ ତାଙ୍କର୍ କାଣା ସେଟା ହେସି ଯେ ଖାଲି ଇଟା ପାଏନ୍ ଥି ଖାଲି ଆମ୍କୁ ବୁତରାସନ୍। ବେଲେ କିଏ କାଣା ଜାନିଛନ୍ ବେଲେ କହେବେ, ପାଏନ୍ ଥି ବୁତରାଲେ ଆମ୍ କାଣା ହେସି ଯେ, ଆଉ ଇଟା ଏନ୍ତା ବୁତରୁଥିସିନ, ଆର୍ ଖାଇଲା ଟାଇମ୍ ଏନ୍ତା ସାଧା ଆମ୍ ନି ଖାନ୍, ଆଉ ପାଏନ୍ ଥି ବୁତରାଲା ଆମ୍ ହିଁ ଖାଏସନ୍। ତ ଏଇଟା ନିକେ ସକାଲୁ ଏଇଟା ବୁତରେଇ ଦେଇଛେଁ ମୁଇଁ ଏଇଟା ପାଞ୍ଚଟା ଆମ୍, ଆଉ ବହୁତଟେ ଆମ୍ ଖାଏସନ୍, ଥରେକେ ତିନିଟା ଆମ୍ ତ ଖାଇବେ ହିଁ ଖାଇବେ ଆଜି। ବେଲେ ଏଇଟା ଆଉ ଏଇଟା ଟିକେ ଆମ୍ ସଢ଼ା ଟିକେ ବନେଇ ଦେସି। ଆଉ ସେ ମାଉସୀ ନି ଆସବାର୍ ତାଲି କିନି, ଏଟା ଘର୍ ଦୁଆର ସବୁ ଏଟା ପଡ଼ିଛେ। ବେଲେ ମୁଇଁ ଏଟା ଅଟକିଥିଲି, ଏଟା ଆସିଲେ ଜଲ୍ଦି ଗଧା ଗୁଧି କରମି ବୋଲିକିରି। କପଡ଼ା ଲତା ବି କାଚବାର ଅଛି ଆଜି ଗୁଟେ। ଏଇଟା ଦେଖୁନ୍, ଏଇଟା ମୁଇଁ ଆମ୍ ସଢ଼ା ବନଉଛେଁ। ଆଉ ଏଥିରେ ନିକେ ଦେଖୁନ୍, ମଗଜ ଦେଇଛେଁ, ଆଉ ଚିଲି ଫ୍ଲେକ୍ସ ଟିକେ ଦେଇଛେଁ, ସ୍ପାଇସି ଟେଷ୍ଟି ଲାଗ୍ବା। ଚିନି, ଖଟା, ମିଠା ଆଉ ସ୍ପାଇସି। ଆଜି ଆମର୍ ଶାଗ୍ବାଲା ନି ଆସି, ଶାଗ୍ବାଲା ନି ଆସି ବେଲେ ମୁଇଁ ତାଙ୍କୁ ଫୋନ୍ କଲି ଆଉ ଶାଗ୍ ଟିକେ ଆନିଦେବ ବୋଇଲି। ଶାଗ୍ ଯଦି କେନ୍ ଜିନିଷ୍ କହେଲେ ନି କେଁ, କାଣା ବେଲେ କାଣା ଆନସନ୍, କେତେ ପ୍ରକାର ଶାଗ୍ ଆନିଛନ୍। ଦେଖୁନ୍, ଏଇଟା ଅଛେ ଭାଜି ଶାଗ୍ ଜରେ, ଏ ନଲତା ଶାଗ୍ ଫେର୍ ଜରେ ବି ଥରେ ନି ହୁଏ, ତିନ୍ ଥର୍ ରାନ୍ଧଲେ ଯାଇକି ସେଟା ହେବା। ଆର୍ ହେ ଗୁର୍ଦୁ ଶାଗ୍ ରାନ୍ଧଲେ ବଡ଼ା ଅସ୍କର୍ ଲାଗ୍ସି, ହେଥିର୍ଲାଗି ଆମେ ସବୁବେଲେ ଟିକେ ଟିକେ ହିଁ ରାନ୍ଧସୁଁ। ଆଉ କୁଲେର୍ ଶାଗ୍ ବି ଦେଖୁନ୍ କେତେ ଆନିଛନ୍ ହେଟା, ଅଧା ମୁଇଁ ବାଛି ସାଇଲିନ ହେଟା। ଆଉ ଆଜି ନିକେ ନାନୀ ଯାଇଛନ୍ ହେଟା ମାର୍କେଟ୍, ମାର୍କେଟ୍ ବେଲେ ଶାଢ଼ୀ ତାକର୍ ସାଙ୍ଗର ଦୁକାନ୍ ଗୁଟେକେ ଯାଇଛନ୍, ସମ୍ବଲପୁରୀ ଶାଢ଼ୀ ମାନେ ଆନବେ ବେଲେ ସେଥିର୍ ଲାଗି ହେଟା। ଆଉ ଏଇଟା ଶାଗ୍ ସୁଗି ବଛା ବୁଛି କରି କରି ରନ୍ଧା ବଢ଼ା କରୁଛେଁ। ଆଉ ଇଆଡ଼େ ଏଇଟା ମାଛ୍ ବେସାର୍ ବନାମି। ଆଉ ନିକେ ଚିପ୍ସ ଟିକେ ହେଟା ବନେଇଛେଁ। ଆଉ ଏଇଟା ଦେଖୁନ୍, ରାନ୍ଧି ସାଇଲିନ କୁଲେର୍ ଶାଗ୍। ଆଉ ଏଇଟା କାକେର୍ ଉଇଲ୍ ବାଲା କଟା ହେଇଛେ, ଲାଷ୍ଟରେ ହେଟା ଦହି ଦେମି, ଦହି ଦେଲେ ଏତେବେଲେ ପାଏନ୍ ହେଇଯାଏସି, ହେଟା ଚିପ୍ସ ହେଲାନ। ଆଉ ଏଇଟା ଦାଏଲ୍ ବି ହେଇଗଲାନ। ଆଉ ଏଇଟା ନିକେ ବେସାର୍ ବାଟିକି ରଖିଛେଁ, ଏଇଟା ମାଛ୍ ବେସାର୍ ବନାବାର୍ ଲାଗି। ଆଉ ଏଇଟା ମାଛ୍ ଛନା ଚାଲିଛେ, ମାଛ୍ ହେଇସାରିଲା ପରେ ମାଛ୍ ବେସାର୍ ବନା ହେବା, ଟେଷ୍ଟି ଟେଷ୍ଟି। ଆମର୍ ଘରେ ନିକେ ଏତେ ଟେନସନ୍ ରନ୍ଧା ବଢ଼ା ଯେ ନିକେ ଏକଲା ଜନେ ସମ୍ଭାଲି ନି ହୁଏ। ନାନୀ ନାଇନ ବେଲେ ନିକେ ମତେ ପୁରା, ଆଜି ଫେର୍ ମାଛ ମାଂସ ବେଲେ ଫେର୍ ଶାଗ୍ ବାଛ, କାଟ, ଫେର୍ ରାନ୍ଧ, ବଡ଼ା ଟେନସନ୍। ଆର୍ ମୁଇଁ ବି ଯେନ୍ ଦିନେ ନି ଥାଏ, ନାନୀ ବି ହେନ୍ତା ହଇରାଣ ହେସନ୍। ବେଲେ ନିକେ ଦୁଇ ଲୋକ୍ ଥିଲେ କଟା ବଛା ଜଣେ କଲେ ଜଣେ ରନ୍ଧା ବଢ଼ା କରିଦେଲେ ଫଟାଫଟ୍ ସରି ଯାଏସି। ଆର୍ ଏକଲା ଜଣକେ ଭିଡ଼୍ ପଡ଼ିଗଲେ ନିକେ ବହୁତ୍ ମୁସ୍କିଲ୍ ଏ ପୁରା। ତ ଏଇଟା ମୁଇଁ ରନ୍ଧା ବଢ଼ା କରୁଛେଁ, ଆଉ କାଣା, ଇଆଡ଼େ ଶାଗ୍ କାଟବ, ଇଆଡ଼େ ଧୁଇବ, ଇଆଡ଼େ ମାଛ୍ ଫେର୍, ବେଲେ ନିକେ ଏଇଟା ଇସା ହାଟା ଭିଡ଼ିଓ ବନେଇ ଦଉଥିଲା, ଏଇଟା ମାମୁନ୍କେ ରଖିଛେ ଇସା ବି। ଆଉ ମାମୁନ୍କେ ଚାଲ୍ ବଏଲେ ବି ଯେନ୍ ନିକେ ନାଇଁ ବଏଲା ମାମୁନ୍। ଆଉ ନିକେ ହେଟା ଶାଢ଼ୀ ମାନେ ଆନିକରି ଆଇବେ, ଆଉ ଆପଣମାନଙ୍କୁ ଦେଖାମି। ଆଉ ମା ବି ଗୁଟେ ଶାଢ଼ୀ ହେଟା ରଖବେ, ନାନୀ ରଖବେ, ସମସ୍ତେ କେତେଟା ଶାଢ଼ୀ ଆନବେ ଯେ କେ ଜାନେ। ତ ଆସଲା ପରେ ଆପଣମାନଙ୍କୁ ଦେଖାମି କେନ୍ତା କେନ୍ତା ଶାଢ଼ୀ ମାନେ ଆନବେ ଯେ। ଆଉ ଏଇଟା ଦେଖୁନ୍, ମାଛ୍ ବେସାର୍ ହେଇଗଲାନ, ମାଛ୍ ବେସାର୍, ଇଆଡ଼େ ଭାଜି ଶାଗ୍ ଏଇଟା ହେଲାନ। ଆଉ ବାକିଟା ସବୁ ଦେଖେଇଥିଲି ଆପଣମାନଙ୍କୁ। ଆଉ ଆଜି ପୁରା ସ୍ପେଶାଲ୍ ମାଛ୍ ବେସାର୍ ବନା ହେଇଛେ। ଏଇଟା ଦେଖୁନ୍, ଆମୁଲ୍ ଦେଇକରି ପୁରା ପହେଲା ଆମୁଲ୍ ଏକା ଆସୁଛେ। ଆଉ ପାତାଲଘଣ୍ଟା ବି ପୁରା ଦୁଇ ତିନିଟା ପୁରା ବଡ଼ ବଡ଼ଟା ଦେଇ ଦେଇଛେ। ଆଉ ଆମୁଲ୍ ବି ତିନିଟା ଦେଇଛେ। ଖଟା ନି ଲାଗଲେ ବେସାର୍ ଟିକେ ଭଲ୍ ନି ଲାଗେ, ବେଲେ ନିକେ। ବାକି ଏଇଟା ସେ ସୁରସୁରିଟା, ଶୁଖା ମିର୍ଚା ନି ପଡ଼ୁଛେ, କଲର୍ ନି ଦେଇ ବୋଲିକେ ଟିକେ ଧଲା ଦିଶୁଛେ। ଦୁଇ ବାପ୍ ଝି ଲାଗି ଏଇଟା ମାଛ୍ ଭଜା ଅଛେ ଏଇଟା, ଆଉ ମାମୁନ୍ ଆଉ ତାର୍ ବାବୁ ବାପା ଲାଗି। ଆଉ ବାକିଟା ସବୁ ଦେଖେଇଥିଲି ଆପଣମାନଙ୍କୁ, ରନ୍ଧା ବଢ଼ା ଯାହା ବି କରିଥିଲି। ତ ଇହାଦେ ରନ୍ଧା ବଢ଼ା ସବୁ ହେଟା ସରିଲାନ। ତଥାପି ବି ମା ଟିକେ ହେଟା ଶାଗ୍ ବାଛି ଦଉଥିଲେ, ହେଟା ମାନେ ବାଛିକି ରଖିଦେମି ନଲତା ଶାଗ୍ ବୋଲୁଥିଲେ। ହଁ, ଏଟା ଗୋଟେ ବଢ଼ିଆ ଦିଶୁଛି। ଏଇଟା କେତେ ରେଟ୍ ଅଛି? 10,000। 10,000 ଡିସକାଉଣ୍ଟ ଦେଇଥିଲା ନା? 12,600 ଡିସକାଉଣ୍ଟ ଦେଲା। ହଏ, 10,000। ମତେ ଲାଗୁଛି ଏଇଟା ଏକା ପସନ୍ଦ କରିବେ, ଦେଖବ ବୋଧେ। ରେଡ୍ ନାଇଁ ଲଗେଇ। ଏଇଟା ଗୋଟେ ଭଲ ଲାଗୁଛି। ତମକୁ ଭଲ୍ ଦିଶବା। ଏଇଟା ଗୋଟେ ତ ବହୁତ ବଢ଼ିଆ ଲାଗୁଛି। ବାଇଗଣୀ କଲର୍। ସମାନ କଲର୍, ଏଇଟା ଡିଜାଇନ୍ ଟିକେ ଟିକେ ଅଲଗା, ଡିଜାଇନ୍ ସମାନଟା, ବର୍ଡର ସମାନଟା। ଏଇଟା ବେଶୀ ଭଲ୍ ଅଛେ, ଏଇଟା ଟିକେ କମ୍ ଅଛି। ଏଇଟା 8500। ଏଇଟା 10। 8500ରେ କଟବା। 8500 କାଟି। ଫିକ୍ସ ରେଟ୍ରେ ସବୁ ଲେଖି ଦେଇଛନ୍। ନାଇଁ, କାଟି କାଟି ଦେଲା, ସେ ତାପରେ ଲେଖିଦେଲା। ବୋଇଲେ ରଖବେ ବେଲେ ମୁଇଁ କେନ୍ଟା କେତେ ରେଟ୍ କେନ୍ଟା ଜାନିବି। ହଏ। ବାଛିବା ମୁଇଁ ଆନିଦେମି ବୋଇଲି ଯେ, ହଁ। ଭଲ ଅଛି। ରଖ। ରଖ। କେନ୍ଟା ରଖ, ରଖ। ଏଇଟା ସବୁ ଏକା ସାଙ୍ଗେ ବାଛିକି ଆଣିଥିଲି। ମାଉସୀ ଯେନ୍ଟା ରଖବେ ରଖବେ, ନା ବାଛିକି। ବ୍ଲୁ କଲର୍ ରଖ, ଅଛି ନା? ଏଇଟା ରଖ। ଇଟା? ଏନ୍ତା କଲର୍ ନାଇଁ ନ କେଁ ତୁମର? ଏନ୍ତା ନାଇଁ। ଦେଖୁଛୁ, ଖୋଲି ଦେ। ଏଟା ଶସ୍ତା ବାଲା। ଶସ୍ତାଟା। ହଁ, ଜଣା ପଡୁଛି। କେତେ ଏଇଟା? 4500, 700। 4600 ଟଙ୍କାରେ ଦୁଇଟି ଯାଉଥିଲା। ଏନ୍ତା ଆମେ ରଖମା, ଡେଲି ୟୁଜ୍ କରମା। 4700 ଟଙ୍କା। ବଢ଼ିଆ ଦିଶୁଛେ, ଏଇଟା ରଖ ଗୋ। ସୁନ୍ଦର ଅଛି ନା? ଆଇଲା ଯେନ୍ତା ଫିର୍ ଲେଖିକରି ସାଙ୍ଗେ ସାଙ୍ଗେ ଦେଲା। ଏ ଯେ ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଅଛି। ଆଉ ଲମ୍ବା ଚଉଡ଼ା ବହୁତ ଅଛି। ଭଲ ଲାଗୁଛି। ଚଉଡ଼ା ବହୁତ ଅଛି, ଦେଖ ତ। ଏ ମଝିରେ କେନ୍ ସପ୍ତା ଗୋଟେ ଦେଇଛେ ଯେ ଭଲ ଲାଗୁଛି। ତମେ ତ ହେ ବ୍ଲାଉଜ ନାଇଁ ପିନ୍ଧବେ ଏଟା। ନାଇଁ, ନାଇଁ କେ? ହେ ବ୍ଲାଉଜ ଆଉ ଏଇ ବ୍ଲାଉଜ ସମାନ ଅଛି। ବ୍ଲାଉଜ ଯଦି ଅଛି ବୋଇଲେ ସିଲେଇ ଦେବେ। ହଁ। ଭଲ ଲାଗୁଛି। ବଢ଼ିଆ ଲାଗୁଛି। ମେରୁନ୍ କଲରରେ ବି ଭଲ। ବାକି ଆମେ ଏଇଟା ପସନ୍ଦ ବି କରୁଛେ, ନାଇଁ? ହଁ। ଏଇଟା ଖୁଲି, ନାଇଁ ଖୁଲି? ନାଇଁ, ଏଇଟା ମୁଇଁ କହିଲି। ନିଅ, ନିଅ, କହିଲା ଯେ, ଏଇଟା ନିଅ, ଦେଖ, ଏଇଟା ପସନ୍ଦ କରୁଛେ। ଏଇଟା ଫାଇନ୍ କପଡ଼ା ଅଛି। ନୂଆ ଡିଜାଇନଟା କି? ହଁ। ଆଉ ଏଟା ପୁରା ଏଇଟା କେତେ ରେଟ୍ ଦେବେ? ଏଇଟା 8200। ହଁ, 7500। ଆଗ ଗାଁ ଯିଆ ଦେଖ ତ। ସେମାନେ ଭିତରେ ଘାଟି ସାନି ହେଇଯାଇଥିବେ। କାଁ କରବା, ମଜା ଲାଗୁଛେ ବା। ହେ ଏରିଆ ନି କେଁ, ଖାଲି ଜଙ୍ଗଲ ପାହାଡ଼ ଭିତରେ ଘର କିନି ଗାଁ। ଭଲ ଲାଗୁଛେ ଏମାନଙ୍କୁ। ବଢ଼ିଆ ଲାଗୁଛେ ପୁରା। ପାର୍କ ଗୋଟେ ଅଛି ଯେ କାଁ ସୁନ୍ଦର ଲାଗୁଛେ ପୁରା। କେତେ ପାନି ଦେମି? ଫଟୋ, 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 ଦେଖ ତ। ଟେଷ୍ଟ କରିଦେ, ନୁନ୍ ଟିକେ ଦେଇଦେ। ଚାମଚ ଦେଇଦେ। ମସାଲା। ଇବେ ଏତେ ପାଏନ୍? ବେଶୀ ଖଟା ହେଇଯିବା, ଟକ୍ କରବା। କାଲି ଏନ ଟକ୍ କରୁଥିଲା। ଆଉ ଇଟା ନିକେ ସେଦିନ ଯେନ୍ ମାଂସ ରାନ୍ଧିଥିଲୁ ନିକେ, ସେ ମାଂସ ବି ଇଟା ଅଧା ଥିଲା, ତାହେଲେ ଇଟା ଟିକେ ମୁଇଁ ଗରମ କରିଦେଇଛେଁ ଇଟା। ଆଉ ଇସା ତାର୍ ଝୋଲ୍ ଆର୍ ଆଲୁ ଗୁଡ଼ା ଟିକେ ଖାଏସି, ଆଲୁ ତ ନି ଥାଇ, ବେଲେ ନିକେ ଭାତ୍ ଦୁଇଟା ଖାଏବା, ମାଂସ ଖାଲି ଟିକେ ତାକେ ଭଲ୍ ଲାଗ୍ସି, ଚିକେନ୍ ଛିଏଁ ବି ନି। ଆଉ ନିକେ ଇଟା ଖିଲିଆ ବଡ଼ି ଥି, ହେ, ମାଂସରେ ଖିଲିଆ ବଡ଼ି ଖାଏସି। ନି ଖାଏବେ ନିକେ ବ୍ରେଡ୍ ଦୁଇ ପିସ୍ ଖାଇକରି ରହେସନ୍, ଆର୍ ଯେନ୍ ଦିନ ଖାଏସନ୍ ବୁଆ ଗୁ ଖାନା। ଆରୁ ମୁଇଁ ତ ନି ଖାଏବାର୍ ଏତେ ରେ ବୁଆ, ନି ଖାଇକରି ଅବସ୍ଥା ଏଇଟା। ଆର୍ କାଣା, ଏଇଟା ମୋର୍ ଖାନା, ଏଇଟା ମୁଇଁ ଏଇଟା ଏତ୍କି ଖାଏମି, ଭାତ୍ ଭୁତି କିଛି ନି ଖାଏନ। ଆରୁ ଖାଲି ବେସାର୍ ବେସାର୍ କେ ମାଛ୍ ଆର୍ ଖାଇଦେମି। ଆଉ ଆମ୍ କେତେ ଆମ୍ ଆନିଛନ୍, ଖାଇଛନ୍ ଦେଖ। ଏଇଟା ଦେଖୁନ୍, 4:30 ବେଲାନ, ଆମର୍ ମାମୁନ୍ ଶୁଇଛେ ବିଚରି, ଆଉ ଇଆଡ଼େ ଆଇସ୍କ୍ରିମ୍ ଖାଉଛେ ଚଣ୍ଡୀ। ମତେ ନି ଦେଖାବ ବୋଲସି, ମୁଇଁ ତାର୍ ଭିଡ଼ିଓ ବନେଇନି। କପିରାଇଟ୍ ପଡ଼ିଯିବ। ଆଉ ଦୁଇପହରେ ଶୁଇଦେଲେ ନିକେଁ ଝୁମରା ଏକା ନି ଲାଗ୍ବାର୍। ଆରେ ମାମା, ଦୁଇପହରେ ଶୁଇଲେ ଆର୍ ଝୁମରା ଲାଗୁନି ରାତି। ହେଥିର୍ଲାଗି ଆମେ ନି ଶୁଇବାର୍। ଇ ଜମ୍କେ ନିକେଁ ଜବରଦସ୍ତି ଇସା ଶୁଆଲା କେ। 2 ବଜେ ଶୁଇସି। ଆର୍ ଫେର୍ ସନ୍ଧ୍ୟାରେ ଇହାଦେ ବର୍ଷା ହେବା ଦେଖବୁ। ପଲାମି ରେ ବୁଆ ମୁଇଁ ଇହାଦେ। କେନ୍କେ? ବାଲ୍ କାଟି। ବାଲ୍ କାଟି, ମୋର୍ ବି ଆଇବ୍ରୋ ଟିକେ କରିଯିବାର୍ ଅଛି। ଇତାକେ ତମେ ରେଡ଼ି କରିଦେବ, ପଠେଇଦେବ। ମୁଇଁ 5 ବଜେ ପଲାମି। ଇତାକେ ପଠେଇ, ବର୍ଷା ହେଲା କେନେ ଯିବା ଫେର୍? ଆଉ ଇଟା ଦେଖୁନ୍, ରାତିରର୍ ଖାନା ପିନା। ଇଟା ଆଜି ଆମର୍ ହେଇଛେ କୁନ୍ଦୁରୁ ଭଜା, ରୁଟି ଆଉ ପନିର୍ ଭର୍ତ୍ତା। ଇଟା ଥିଲା ଆଜି ଆମର୍ ଡିନର୍। ତ ଇଟା, ଆଉ ଇଟା ନିକେ ମୁଇଁ ମାର୍ ଲାଗି ନେଇ ଦଉଥିଲି, ବାପାକେ ଦିଆ ହେଲାନ, ଖାଉଛନ୍ ସେ ସିଆଡ଼େ ହେଟା। ଆଉ ଇଟା ଆର୍ କିଛି ନି ରାନ୍ଧିନୁ, କୁନ୍ଦୁରୁ ଭଜା ବେଲେ ନିକେ ଖୁସ୍, କୁନ୍ଦୁରୁ ଭଜା, ସନ୍ତୁଲା ଆଉ ନିକେ ପନିର୍ ଆଉ ଇଟା ଶୁଖା ରୁଟି କରାହେଇଛେ। ଆଉ ଇଟା ନିକେ ସକାଲେ ବନେଇଥିଲା, ଇଟା କାଣା ଚାଉମିନ୍ ଟାଇପ୍ର କାଣା ଗୁଟେ ନୁଡଲ୍ସ ଗୁଟେ ବନେଇଥିଲା ଯେ ନିକେ ଇଟା ଫ୍ରିଜରେ ଥିଲା, ତ ଗରମ କରିଦିଅ ବେଲା। ରାତି ଇହାଦେ ଇଟା ବାଜଲାନ 11, ଆଉ ଇହାଦେ ଇଟା ଗରମ କରିଦଉଛେଁ। ଆଉ ଇଟା ତାଙ୍କୁ ବି ଖାଇବାକେ ଦେଲିନ ହେଟା, ବୋଲେ 11 ବାଜବାକେ 10-15 ମିନିଟ୍ ଅଛେ ବୋଧେ, ଇମାନେ ବି ଲେଟ୍ରେ ଆଏସନ୍। ବୋଇଲେ ଇଟା ଇଶାର ଲାଗି, ଦୁଇ ଲୋକ ଖାଇବେ, ଦୁଇ ଲୋକ ଖାଇବେ ଯେ ଗରମ କରିଦଉଛେଁ।